ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଫେର୍ ଗୁଟେ ନୂଆ ବ୍ଲଗ୍‌କେ। ଆଜିର୍ ବ୍ଲଗ୍‌ରେ ଗୁଟେ କ୍ୱିକ୍ ପାସ୍ତା ରେସିପି ସେୟାର କରମି। ଏଥିର୍ ଲାଗି ମୁଇଁ ମାଇକ୍ରୋନି ନେଇଛେଁ ଇନ। ପାସ୍ତା ସାଙ୍ଗେ ଇ ରେସିପି କରିପାରବେ, ଏନି ଟାଇପ୍ ଅଫ୍ ପାସ୍ତା। ମୋର୍ ପାସ୍ତା ନାଇଁ ଥାଇ ତ ମୁଇଁ ମାଇକ୍ରୋନି ନେଇଛେଁ ଇଟା। ଆଉ ଏଟାକେ ଭଲସେ ବଏଲ୍ କରିଦେଇଛେଁ ଟିକେ ନୁନ୍ ଦେଇକରି। ଦେଖୁନ୍, ପୁରା ସିଝି ଯାଇଛେ ଭଲସେ। ତାପରେ ଗୁଟେ କଢ଼େଇରେ ଏଇଟା ମୁଇଁ ତେଲ୍ ଟିକେ ନଉଛେଁ। ଆଉ ଟିକେ ବାଗି ବଟର୍ ସେଥିରେ ମିକ୍ସ କଲି, ଅଧା ଚାମଚ ବାଗି ବଟର୍ ମିକ୍ସ କଲି। ବଟର୍ ନାଇଁ ଦେଲେ ବି ଚଲବା, ବଟ୍ ତେଲ ସାଙ୍ଗେ ଟିକେ ବଟର୍ ନେଲେ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଏଥିରେ ଲେସୁନ୍ ଟିକେ ବାଗି ନେଇଛେଁ, ଛାଲି ଛଡ଼େଇ କରି ଛୋଟ ଛୋଟ କରି କାଟି ଦେଇଛେଁ। ଲେସୁନ୍‌କେ ଯେନ୍ ନେଇଛେଁ ମୁଇଁ, ହେଟା ପୁରା ବିଲକୁଲ ବି ବ୍ରାଉନ୍ ହେଇ ନାଇଁ ଦଉଁ, ପୁରା ଜଷ୍ଟ ଟିକେ ବାଗି ଖାଲି ଚଲେଇ ଦେଇକରି ସାଙ୍ଗେ ସାଙ୍ଗେ ମୁଇଁ ପିଆଜ୍ ପକାମି, because brown ହେଇଗଲେ ତାର ଅଲଗା ଟେଷ୍ଟ ଲାଗିଯାଏସି। ତ ଦେଖୁନ୍, ପୁରା ସିମ୍‌ରେ ବି ଅଛି ମୋର୍ ଗ୍ୟାସ୍‌ଟା। ତ ଏଇଟା ସାଙ୍ଗେ ସାଙ୍ଗେ ମୁଇଁ ପିଆଜ୍‌କେ ପକେଇ ଦଉଛେଁ। ଟିକେ ବଢ଼େଇଦେଲି, ଗ୍ୟାସ୍‌କେ ଟିକେ ବଢ଼େଇଦେଲି, ତାରପରେ ଏଇଟାକେ ଭାଜିଦେମି ଭଲସେ। ପିଆଜ୍ ବି ଲାଲ୍ ନାଇଁ ହେବାର୍ କଥା, ଲେସୁନ୍ ପିଆଜ୍ କିଛି ବି ବ୍ରାଉନ୍ ନାଇଁ ହେବାର୍ କଥା, ମାନେ ଭଲ୍ ନାଇଁ ଲାଗେ ଏଇ ପାସ୍ତାରେ ଏନ୍ତା ବ୍ରାଉନ୍ ବେଶୀ ହେଲେ। ତ ଟିକେ ହେଇଗଲା ପରେ ମୁଇଁ କ୍ୟାପ୍ସିକମ୍‌କେ ଇନ କାଟି କରି ନେଇଥିଲି, ତ କ୍ୟାପ୍ସିକମ୍‌କେ ପକେଇଦେଲି। ଏହିତକା ତ ବେଶୀ କିଛି ଆଭେଲେବୁଲ୍ ନାଇଁନ, ମାନେ କର୍ନ ଫର୍ନ ପକାଲେ ବି, ସୁଇଟ୍ କର୍ନ ପକାଲେ ବି ବହୁତ ଭଲ୍ ଲାଗ୍ସି, ଆଉ ଗାଜର ପକାଲେ ବି ଭଲ୍ ଲାଗ୍ସି, ବଟ୍ ନାଇଁ ଥାଇ କିଛି, କ୍ୟାପ୍ସିକମ୍ ଥିଲା ତ ମୁଇଁ କ୍ୟାପ୍ସିକମ୍‌ରେ ହିଁ କାମ ଚଲଉଛେଁ। ତ ତାପରେ ମୁଇଁ ନୁନ୍ ଟିକେ ବାଗି ପକେଇଦେଲି। ତାପରେ ଟିକେ ଘାଣ୍ଟି ଘୁଣ୍ଟା ଦେମା। ତାପରେ ମୁଇଁ ଗୁଟେ ଟମାଟୋ କାଟି ଦେଇଥିଲି, ସେଟାକେ ସିଡ୍ ମାନେ ତାର ଅଲଗା କରିଦେଇଥିଲି, ଟମାଟୋରୁ ଟିକେ ମଞ୍ଜି ମୁଞ୍ଜା ଅଲଗେଇ ଦେଇଥିଲି। ଆଉ ନୁନ୍ ଦେଲା ପରେ ହିଁ ଟମାଟୋ ଦେଲି, because ନୁନ୍ ଆଗରୁ ଦେଲେ, ଟମାଟୋ ଉପରେ ନୁନ୍ ଦେଇଦେଲେ ହେଟା ବିଲି ଯାଏସି, ଆଉ ଇ ପାସ୍ତାରେ ହେନ୍ତା ବିଲି ଗଲେ ଟମାଟୋ ବିଲକୁଲ ଭଲ୍ ନାଇଁ ଲାଗେ। ତ ହେଟା ହେଲା ପରେ ମୁଇଁ ସେ ଯେନ୍ ମାଇକ୍ରୋନି ମୋର୍ ବଏଲ୍ କରିକି ରଖିଥିଲି, ହେଟାକେ ପକେଇଦେଲି। ପକେଇ ଦେଇକରି ପୁରା ଭଲସେ ଘାଣ୍ଟି ଘୁଣ୍ଟା ଦେମା। ତାପରେ ମୁଇଁ ଇନ ଗୁଟେ ନେଇଛେଁ ଚିଙ୍ଗସର ଚାଉମିନ୍ ମସଲା ଥିଲା ମୋର୍ ପାସେ, ଚିଙ୍ଗସର ଚାଉମିନ୍ ମସଲା ଗୁଟେ ପ୍ୟାକେଟ୍ ମୁଇଁ ତାର୍ ଉପରେ ପୁରା ପକେଇଦେଲି। ତାପରେ ଫିର୍ ପାସ୍ତାରେ ଯେନ୍ତା ନୁନ୍ ଲାଗ୍ବା ସେନ୍ତା ଦେଇଦେଲି। ନୁନ୍ ଟିକେ ବାଇ ଖାଲି ପାସ୍ତାରେ ଯେତେବେଲେ ବଏଲ୍ କଲା ବେଲେ ଦେଇଥିଲି, ଆଉ ଏହେତକା ଫିର୍ ପଛେ ମୁଇଁ ନୁନ୍ ଦେଇଦେଲି। ତାପରେ ଘାଣ୍ଟି ଘୁଣ୍ଟା ଦେମା। ତାପରେ ଇଟା ସସ୍, ଚିଲି ସସ୍ ଟିକେ ବାଗି ଦେମି, ଆଉ ଟମାଟୋ ସସ୍ ବି ଟିକେ ବାଗି ଦେମି। ଏଥିରେ ଟିକେ ଟିକେ ଦଉଛେ ଚିଲି ସସ୍, ବେଶୀ ନାଇଁ ଦେବାର୍, because ଛୁଆମାନେ ଖାଇବେ। ଟମାଟୋ କେଚପ୍ ଟିକେ। ଏହେତକା ଲକଡାଉନରେ ବହୁତ କିଛି ଜିନିଷ୍ ଆଭେଲେବୁଲ୍ ନାଇଁ ହେବା, ତ ଇ ପାସ୍ତା ବନେଇ ପାରବେ ଘରେ, ବହୁତ ହି ଟେଷ୍ଟି ଲାଗ୍ସି, ବିଲିଭ୍ ମି। ବହୁତ ଆମେ ପ୍ରାୟ ଏଇଟା ବନେଇ ବନେଇ କରି ଖାଉଛୁଁ, ଛୁଆମାନେ ବି ବହୁତ ପସନ୍ଦ କରସନ୍, ବହୁତ ଟେଷ୍ଟି ଲାଗ୍ସି। ନିଶ୍ଚୟ ଥରେ ଏନ୍ତା କରି ବନଉନ୍। ଆଉ ବହୁତ ବେଶୀ ଇନଗ୍ରେଡ଼ିଏଣ୍ଟ ନାଇଁ ହେଲେ ବି ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଘାଣ୍ଟି ଘୁଣ୍ଟା କରି ଟିକେ 5 ମିନିଟ୍ ତକ୍ ମୁଇଁ ସିମ୍‌ରେ କରିଦେଲି। ତାପରେ ଇଟା ଲାଷ୍ଟରେ ଫିନିସିଂ ଟଚ୍ ତାର୍, ଟିକେ ବାଗି ବଟର୍ ମୁଇଁ ଦଉଛେଁ ଏଥିରେ। ଇଟା ଏତ୍କି ଟେଷ୍ଟି ଲାଗ୍ସି ବଟର୍ ଟିକେ ପକେଇଦେଲେ, ବଟ୍ ବଟର୍ ହଉଛି ଅପସନାଲ୍ ଏ, ଯାହାକେ ଇଚ୍ଛା ଲାଗ୍ବା ପକାବେ, ନାଇଁ ପକାଲେ ବି ଇତାର୍ ଟେଷ୍ଟ ବହୁତ ହି ଭଲ୍ ଲାଗ୍ସି। ବଟର୍ ଟିକେ ବାଗି ପକେଇଦେଲେ ଛୁଆମାନଙ୍କୁ ବେଶୀ ଟେଷ୍ଟି ଲାଗ୍ସି ଆଉ ତାର୍ ଟେଷ୍ଟ ଗୁଟେ ଅଲଗା ଲାଗ୍ସି। ବଟ୍ ବଟର୍ ନାଇଁ ପକାଲେ ବି ହେନ୍ତି ବି ବହୁତ ଟେଷ୍ଟି ଲାଗ୍ସି। ତ ଆମର୍ ପାସ୍ତା ରେଡ଼ି ହେଇଗଲା, ବହୁତ କ୍ୱିକଲି ଆଉ ଇଜିଲି ରେଡ଼ି ହେଇଗଲା। ଆଉ ଏଇଟା ବହୁତ ଟେଷ୍ଟି ଲାଗ୍ସି, ଥରେ ନିଶ୍ଚୟ କରବେ ଏନ୍ତା କରି, କମେଣ୍ଟ କରିକି ବତାବେ କେନ୍ତା ଲାଗଲା। ବ୍ଲଗ୍‌ରେ ବସ୍ ଏତ୍କି। ଆଉ ପ୍ଲିଜ୍ ଯେନ୍‌ମାନେ ନୂଆ ଅଛନ୍, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। ଆଉ ଯେନ୍‌ମାନେ ପୁରୁଣା ଅଛନ୍, ସେମାନେ ବି ଲାଇକ୍ କମେଣ୍ଟ କରବେ। କମେଣ୍ଟ ଲାଇକ୍ କଲେ ମତେ ବହୁତ ଏନକରେଜମେଣ୍ଟ ମିଲସି। ତ ଆଜି ବ୍ଲଗ୍ ଇନ ରଖୁଛେଁ। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ।